ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର ଜୁହାର। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇନୁ ମୁଇଁ ଗଧା ପଧା ସବୁ ସାରିଦେଲିନ, ନାସ୍ତା ପତର କିଛି ନି ବନେଇନ, କାଏଁ ହେଲେ କି ବାବୁକେ ନେଲେ ବାହାରକେ, ଚଉଲ୍ ବରା କାଣା ଖୁଆବାର୍ ଲାଗି, ସେ ଖାଏସି ବେଲେ ହେଥର ଲାଗି। ଆଉ ମୁଇଁ ବିସ୍କିଟ୍ କାଣା ମାନେ ଖାଇଦେଲିନ। ଏଇଟା ଦେଖୁନ୍, ଭିଡିଓ ବନଉଥିଲା ତାମାନେ। ବେଲେ କିନି ଏଇଟା ମୁଇଁ ହସୁଥିଲି, ଦେଖ କେନ୍ତା ଭିଡିଓ ବନଉଛେ ବୋଲୁଥିନି ବାବୁକେ। ଆଉ ତାପରେ ଏଇଟା କିନି ତାକର୍ ନିକେ ଟିକେ ନେବା, ଆଉ ବହୁତ ଖୁସ୍ ଲାଗୁଥିଲା ଯେ ଭିଡିଓ ବନେଇ ଜାନୁଛେ ବୋଲିକରି। କାଏଁ ହେଲେ ବହୁତ ଛୋଟ ଅଛେ, 5 ବର୍ଷ ହଉଛେ ବେଲେ 5 ବର୍ଷରେ ବହୁତ କଥା ଲୋକ୍ ଜାନିଥିସନ୍ ନ, ହେଲେ ବି ମତେ ବହୁତ ଖୁସ୍ ଲାଗିଯାଉଛେ ଯେ ମୋର୍ ପୁଅ ମୋବାଇଲ ଧରି ଜାନଲାନ ବୋଲି, ବେଲେ ଭିଡିଓ ବନେଇ ଜାନଲାନ ବୋଲି। ମୋବାଇଲ ଧରବା ତ ମନା ପୁରା। ଆଉ ଏଇଟା ଆମର ଆଜ୍ଞାର ଡିଜାଇନ ଦେଖୁନ୍ କେନ୍ତା ଚାଲିଛେ ଯେ। ଆଉ ଇହାଦେ ଘରେ ଘରେ ପୁରା ପୁରା ଆମ୍ ମିଲୁଛେ ଆମର ଗାଁ ଗାଉଁଲିରେ ବେଲେ କହ ତ। ଆଉ ଟାଉନରେ ତ ଯେତେ ରେଟ୍ ଯେ କହନି, ଘିନି କରି ଖାଇବ ବେଲେ କହନି ନ। ତାପରେ ଇନୁ ମୁଇଁ ଚଉଲ୍ ଲଗେଇଦେଲିନ, ଦାଏଲ୍ ଲଗେଇଦେଲିନ, ଆଉ ତାପରେ ଆଜି ରାନ୍ଧମି ମୁଇଁ ସୋୟାବିନ୍, ଯେନ୍ଟା କି ମିଲ୍ ମେକର୍ କହେସନ୍। ଆଉ ଏଥିରେ ଟମାଟୋ ପାତଲଘଣ୍ଟା ଦେଇକରି ପୁରା ମସ୍ତ ଭାଜମି, ଯେନ୍ଟା କି ପୁରା ଟେଷ୍ଟି ଲାଗ୍ବା। ଆଉ ଇନୁ ଆଲୁ ଭର୍ତ୍ତା କରମି। ଆଉ ତାପରେ ଇତିର୍ ଭିତରେ ଆମର ମହାରାନୀ ଦାଏଲ୍ ଭାତ୍ ହେଇଥିଲା ନ, ଦାଏଲ୍ ବସିଥିଲା, ତାହେଲେ ଇନୁ ଆଲୁକେ ସିଝେଇ ଦଉଛେଁ, ଯେନ୍ଟା ଉଠି ପଡଲା, ତାହାକେ ଆନବାର୍ ଲାଗି ମତେ ପଡଲା। ଆଉ ଏଇଟା ଦେଖୁନ୍, ଦାଏଲ୍ ବି ଫୁଟୁଛେ, ଆଉ ତାପରେ କିନି ଭାତ୍ ଗାଲି ଦେଲିନ, ଆଉ ଆଲୁ ସିଝେଇ ଦେଇଛେଁ, ଆଉ ଅଣ୍ଡା ତରକାରୀ ବି କରମି। ବେଲେ କାଁ କରବ, ହେନ୍ତେ ବି ହଇରାଣ ନି କରେ, ପୁରା ଆରାମସେ ଶୁଇସି, ଶୁଏଇଦେଲେ ବି ଚେତିଥିଲେ ବି ତାର୍ ପାଖେ ପାଖେ କିଏ ଥିଲେ ତାର୍ କଥା ଶୁଣୁଥିବା ବେଲେ। ଆଉ ଇନୁ ପାତଲଘଣ୍ଟା କାଟିଦେଲି, ଆଉ ତାପରେ ମିର୍ଚା ବାହାର କରିଦେଇଛେଁ, ଦୁଇଟା କି ତିନିଟା ଦେମି, ଆଉ କିନି ପୁରା ମସ୍ତ ରାନ୍ଧମି। ଆଉ ବେଲେ ହେଟା ଥିଲା କଥା। ଆଉ କେତେ ମୁଇଁ ସ୍ପିଡ୍ ସ୍ପିଡ୍ କାମ୍ କରିଦଉଛେଁ, ଦେଖଲା ବେଲେ ଭିଡିଓ ମୁଇଁ ପୁରା ସ୍ପିଡ୍ କରିଦେଇଛେଁ, ନାଇଲେ ଏତେ କାମ ଜଲ୍ଦି ସାରି ପାରବ କେଁ? ବେଲେ ହେଟା ଥିଲା କଥା। ଆଉ ତାପରେ ଇ ଶାଢ଼ୀ ପିନ୍ଧିକରି ତ ମତେ ରାନ୍ଧବାରଟା ପୁରା ଏତେ କଡ଼ା ଲାଗିଯାଏସି ଯେ କହନି ନ, ପୁରା ଗୁନ୍ଦଲେ ହେଲା ହେଲା ଭଳିଆ ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି ଯେ କମେଣ୍ଟରେ କହେବେ। ଆଉ ପ୍ଲିଜ୍ ଭଲ୍ ଲାଗୁଛେ ଭିଡିଓ ବେଲେ ଲାଇକ୍ ଟିକେ କରିଦେବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲ୍କେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଆମର ଇନୁ ତେଲ୍ ଫୁଲ୍ ସବୁ ସରିଗଲାନ ଜିନିଷ୍ ମାନେ, କାଏଁ ହେଲେ କି ଆମେ 8 ଦିନର 15 ଦିନର ପୁରା ଏକା ଥରିକେ ଆନି ପକାସୁଁ ବେଲେ କିନି ଆଜ୍ଞା ଯିବେ। ଆଉ ମୁଇଁ ସେଥିରର ବି ଭିଡିଓ ବନେଇ ସାରିଲିନ ଯେନ୍ ଦିନର ସାମାନ ଆନିଛନ୍। ଆଉ ଭିଡିଓ ବହୁତ ଲେଟ୍ ହେଉଛେ, କାଏଁ କରବ କହନ୍, ଛୁଆ ପୁତାର୍ ଲାଗି ଦୁଇଟା ଛୁଆକେ ସମ୍ଭଲାବାରଟା ପୁରା, ସେଥିର୍ ଭିତରେ ଭିଡିଓ ବନ, ଫେର୍ ଦୁନିଆ କାମ୍ କର ବେଲେ କିନି ପୁରା ମତେ ଘାଏ ପୁରା ଟେନସନ୍ ଲାଗିଯାସି। ଆଉ କାଏଁ କରବ କହ, ନି କଲେ ହେଲେ କିଏ କରବା? ବେଲେ ହେଟା ଥିଲା କଥା। ଆଉ ବହୁତ ଲୋକ୍ କମେଣ୍ଟ କରୁଛନ୍ ଯେ ତମର ଗାଁ କେଁ ଗାଁ, ତାପରେ ତମର ମା ଘର୍ କେନ୍ ଗାଁ ବୋଲି। ଆଉ ଇଟା ଦେଖୁନ୍, ମୁଇଁ ପୁରା ଉହ୍ନା ଉହ୍ନି ଦେଇକରି କେନ୍ତା ନୂଆ ବୋହୂ ମାନେ କେନ୍ତା ପୁରା କାମ୍ କରସନ୍, ଆଉ କିଜାନି କେନ୍ତା କରି କରିପାରସନ୍ ଶାଢ଼ୀ ସୁଢ଼ା ପିନ୍ଧିକରି ଯେ ମତେ ତ ପୁରା ବେରି ଲାଗିଯାସି ଦେଖୁନ୍ ଇଟା ମୋର୍। ବେଲେ ହେଟା ଥିଲା କଥା। ଆଉ ତାପରେ କିନି ମତେ ପଚରା ହଉଥିଲା, ବେଲେ ମୋର୍ ମା ଘର୍ ହେଲା କିନି, ବେଲେ ଗାଇସିଲେଟ୍ ନଗାଁ ବି କହେସନ୍, ଆଗଲପୁର ନଗାଁ ବୋଲି କହେସନ୍। ଆମର୍ ଗାଁ ହେଲା ନଗାଁ, ଯେନ୍ଟା କି ମୋର୍ ମା ଘର୍। ଆଉ ମୋର୍ ଶାଶ୍ ଘର୍ ହେଲା କିନି ପାଟନାଗଡ଼ ପାଖେ ଧୁନ୍ଦେଲ ବୋଲି ଛୋଟେ ଗାଁ ଏ, ବାକି ବହୁତ ବଢ଼ିଆ ଗାଁ ଏ। ବେଲେ ଧୁନ୍ଦେଲ ମୋର୍ ଶାଶ୍ ଘର୍। ଆଉ ଆମର୍ ଆଜ୍ଞା ଘରେ ଦୁଇଟା ଭାଇ ଅନ୍, ଯେନ୍ଟା କି ଟୁକେଲ୍ ଟୁକୁଲା କିଛି ନାଇନ, ଆଉ ମୋର୍ ଶାଶୁ ମା ନାଇନ, ଗଲେନ, ଆଉ ଖାଲି ବାପା ଅଛନ୍। ବେଲେ ଆମର୍ ବଡ଼ ଘରେ ବି ଅଛନ୍, ତାକର୍ ଶାଶ୍ ଘରନ ଅଛନ୍ କହ ତ, ବେଲେ ଯାଏସନ୍ ଆଏସନ୍, ରହେସନ୍। ଆଉ ହେଟା ଥିଲା କଥା। ଆଉ ଆମର୍ ଘରନ ନିନି ଗୁଟେ, ବାବୁ ଗୁଟେ, ଆଜ୍ଞା, ମୁଇଁ ଆଉ ବାପା ଇନୁ ବର୍ତ୍ତମାନ ଅଛୁଁ ମୋର୍ ଶାଶ୍ ଘରନ। ବେଲେ ଆଉ ଆମେ ଭଞ୍ଜନଗରରେ ରହେସୁଁ, ଆମର୍ ଆଜ୍ଞା IRB ପୋଲିସରେ ଅଛନ୍। ବେଲେ ହେତର ଲାଗି ଆମେ ବାହାରେ ରହେସୁଁ, ଘର୍ ଭଡ଼ାରେ। ଆଉ ରହେମୁ ଯେତେ ଦିନ ରହେବାର୍ କଥା, ବେଲେ ବାବୁ ବୁଆ ପଢ଼ାପଢ଼ି କରବା ଆଉ ଯେବେ ଟ୍ରାନ୍ସଫର ହେବାର୍ କଥା ହେବାନ, ଆମେ ବାକି ହେନୁ ରହେସୁଁ। ଭଞ୍ଜନଗର ଡିଷ୍ଟ୍ରିକ୍ଟ, ଗଞ୍ଜାମ, ଆଉ ଗଞ୍ଜାମ ଗାଁ, ଗଞ୍ଜାମ ଡିଷ୍ଟ୍ରିକ୍ଟ କହ ତ, ଆଉ ଗାଁ ଭଞ୍ଜନଗରରେ, ବେଲେ ଟାଉନ କହ ତ। ଆଉ ଇନୁ ଆମର୍ ଘରେ CC camera ଲଗା ହେଇଥିଲା, ମୋର୍ ରନ୍ଧାବଢ଼ା ସବୁ ସାରି ଦେଇଥିଲି ନ, ବେଲେ ଇମାନେ ତାକର୍ ଯାତ୍ରା ଚଲେଇଥିଲେ, ବେଲେ ଏଇଟା ଦେଖିଥିଲି ମୁଇଁ, ଯେନ୍ଟା କି କିନି ଆମେ ପଲାମୁ ନ ଭଞ୍ଜନଗର ବେଲେ ସବୁ କାଣା CC camera କାଣା କାଣା ମାନେ ସବୁ ଅନ୍ କରୁଛନ୍, ଯେନ୍ଟା କି ରିଚାର୍ଜ ନି କରିଥି ବେଲେ ହେତର ଲାଗି। ଆଉ ଏଇଟା ଦେଖୁନ୍, ମୁଇଁ ଭିଡିଓ ବନଉଛେଁ ବେଲେ ଦିଶୁଛେ। ଆଉ କ୍ୟାମେରାରେ ବନାଲେ କେତେ କ୍ୱାଲିଟି ବାକି ଦିଶୁଛେ, ନର୍ମାଲ କ୍ୟାମେରାରେ ଯେନ୍ଟା କି 6-7 ହଜାରର। ଆଉ ବେଲେ ଭଲ୍ କ୍ୟାମେରା ଆନଲେ କେତେ ଭଲ୍ ଲାଗତା କହ। କାହିଁ ପାଏବ ରେ ଭାଇ ଏତେ ପଇସା ପତର ଯେ କ୍ୟାମେରା ଘିନି ପାରବ? କ୍ୟାମେରା ତ 50-60 ହଜାର ଟଙ୍କା ବି। ବେଲେ ବହୁତ ବଢ଼ିଆ, ଦେଖ କେନ୍ତା ମସ୍ତ ଦିଶୁଛେ ନି କହ। ବେଲେ ହେତର ଲାଗି ମତେ କେନ୍ତା ଲାଗୁଥିଲା, ଘିନମା କେଁ ବୋ କ୍ୟାମେରାଟେ ବୋଇନି ଯେ ହଁ ବୋଇଲେ। ଆଉ ଇନୁ ମୁଇଁ ସକାଲୁ ସକାଲୁ ଭଏସ ଓଭର ଦଉଛେଁ ବେଲେ କିନି ପୁରା ମତେ ପୁରା ହାଇ ପଲେଇ ଆସୁଛେ। ବେଲେ ହେଟା ଥିଲା କଥା। ଆଉ ମୁଇଁ ଇନୁ 4 ବଜେ ଉଠିକରି ଇଟା ଭଏସ ଓଭର ଦଉଛେଁ, ଭିଡିଓ ପୋଷ୍ଟ କରବାର ଅଛେ। ଆଉ ମୁଇଁ ଛୁଆମାନଙ୍କର ଲାଗି ବୋଲି ଟାଇମ୍ ନି ପାଏଁ, ଯେତେବେଲେ ଟାଇମ୍ ପାଏଲେ କିନି ମୁଇଁ ଏଡିଟିଂ କରବାର ଲାଗି ପଡ଼୍ସି ନା। ଆଉ ଇଥିର୍ ଭିତରେ ମୁଇଁ ଆପଣମାନଙ୍କୁ ଟାଇମ୍ ଦଉଛେଁ। ପ୍ଲିଜ୍ ଯଦି ଭିଡିଓ ଭଲ୍ ଲାଗୁଛେ ବେଲେ କିନି ଲାଇକ୍ ଟେ କରିଦେବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍ ଆଉ ଭିଡିଓ ଦେଖୁଛନ୍, ଯଦି ସବସ୍କ୍ରାଇବ୍ ନି କରବାର ବେଲେ ସବସ୍କ୍ରାଇବ୍ ଟିକେ କରିଦେବ, ବହୁତ ସାରା ସପୋର୍ଟ କରବ। ବେଲେ ଇଟା ଇମାନଙ୍କର ଚାଲିଥିଲା। ତାପରେ ଇମାନଙ୍କୁ ଗୁଧାମି, ଯେନ୍ତା କି ରନ୍ଧାବଢ଼ା ସବୁ ସରଲାନ, ଗୁଧାବାର ଟେନସନ୍ ଟେ। ଆଉ ରନ୍ଧାବଢ଼ା ସାରଲେ କି କେନ୍ତାରେ ଖାଲି ଗୁଧାମି ବୋଲିକରି ହେଟା ଗୁଟେ ଖାଲି ଥିସିନ। ଆଉ ଇନୁ ଆମର ଆଜ୍ଞାକେ ଦେଖୁନ୍, କେତେ ପୁରା ଝାଲ ବାହାରି ଯାଉଛେ, ସତେ କେଁ କାମ କରୁଛନ୍ ଭଲିଆ। ବେଲେ କିନି ହେଥିର ଲାଗି ଆଉ କେତେ ଝାଲ ବାହାରି ଯାଉଛେ ତମକୁ ବୋଲୁଛନ୍। ଇନୁ ମୁଇଁ କାଣା ପେଟେର ପେଟେର ହଉଥିଲି, ବାକି ମ୍ୟୁଟ୍ ହେଇଗଲା, କେଁ ହେଲେ ତାମାନେ ମୋବାଇଲ ଦେଖୁଥିଲି ବେଲେ ହେଥିର ଲାଗି। ଆଉ ମତେ ବହୁତ ବହୁତ ପୁରା ଡର ଲାଗ୍ସି, କାଣା ନୁ କପିରାଇଟ୍ ଦେଇଦେଲେ। ହେଥିର ଲାଗି ମତେ ଡର ଲାଗ୍ସି, ମୁଇଁ ହେଥିର ଲାଗି କିଛି ଜିନିଷ୍ ଇଆଡ଼୍ ସିଆଡ଼୍ରଟା ମୁଇଁ ମ୍ୟୁଟ୍ କରିଦେସି। ବେଲେ ଆମର୍ ମହାରାନୀ ଦେଖୁନ୍ କେନ୍ତା କଲା କଲା ଶୁଇଛନ୍, ପୁରା ଖେଲୁଛନ୍। ଆଉ ତାର୍ ପାଖେ ଗୁଟେ ଯିଏ ଥିଲେ କିନି ଟେନସନ୍ ନାଇନ। ତାପରେ ଇମାନଙ୍କୁ ଗୁଧା ପୁଧା କରି କରି ଖାନା ପିନା କର୍ମା। ଆଉ କାଁ କରବ କହ, ହେଲେ ଏନ୍ତା ଦିନ ଯାଉଛେ ନ। ସକାଲୁ ଉଠ, ନାସ୍ତା ବନାସ, ତାପରେ ରନ୍ଧାବଢ଼ା କର, ଇଟା କର। ଆଉ ଆମର୍ ଇନୁ ଇଥିର୍ ଭିତରେ କିନି ବାବୁ ତ ବାଲ୍ କାଟି କରି ପଲେଇଥିଲା ନ, ଆମର୍ ଆଜ୍ଞା ନି କାଟିଥାଇ ବେଲେ କିନି ଦେଖୁନ୍ ଇଟା କେନ୍ତା ଦୁହି ଲୋକର୍ ବାବୁ ବାପ ପୁଅର। ଆଉ କାଣା ହେମି ବେଲେ ପୁଲିସ୍ ଖାଏବା ନ, କହେସି ଖାଲି ପୁଲିସ୍ ହେମି ମୋର୍ ବାପା ଲେଖେ। ଆଉ ତମକୁ ବାନ୍ଧି ନେଇଯିମି, ସେତାକେ ବାନ୍ଧି ନେଇଯିମି ବୋଲି କେତେ ପୁରା ଦୁଷ୍ଟ ଯେ ଦୁନିଆର ବାହାରେ। ଛୁଆମାନେ ଏକା ହେବେ ନ ଇହାଦେ ଟାଇମ୍, ଆଉ କେଭେ ହେଲେ ବି। ଦେଖୁନ୍ କେତେ ମସ୍ତ ଦିଶୁଛେ ମୋର୍ ପିଲା। ଆଉ ବେଲେ କାଁ କର୍ମା କହ, ଇଥିର୍ ଭିତରେ ତାପରେ ଦୁହି ଜଣ ଅଧା ପଧା କରି କୁରା କରି ଖାନା ପିନା ଦେଖୁନ୍ ବାବୁ ଖାଉଛେ ନ। ଆଉ ଆମର୍ ମହାରାନୀ ବି ଖାଇ ଖୁଆ କରି ଶୁଇଛନ୍। ଆଉ ଇଥିର୍ ଭିତରେ ସନ୍ଧ୍ୟା ହେଇଗଲାନ। ଆଉ ଇଟା ଦେଖୁନ୍ ମୁଢ଼ି ମଫଲି ଟିକେ ଖିଆ ହବ ବେଲେ ଖାଇବାର୍ ଲାଗି। ଆଉ କେଁ ହେଲେ କି ପୁରା ପବନ ଧୁକା ଟିକେ ମାରୁଥିଲା ବେଲେ କିନି ଭଲ୍ ଲାଗ୍ବା ବୋଇଲେ ଟିକେ ଭାଜ୍ମି ବୋଇଲି। ରନ୍ଧାବଢ଼ା ନି କରବାର୍ ଦେଲେ ପହେଲା ଇଟା ଖାଇ ପିଇ ଦେମୁ, ତାପରେ ରନ୍ଧାବଢ଼ା କର୍ମି। ଆଉ ଖରା ମାସର୍ ଦିନେ ଟିକେ ସକାଲୁ ରାନ୍ଧୁ ବେଲେ, ସକାଲୁ ରାନ୍ଧୁ ବେଲେ ଜଲ୍ଦି ଟିକେ ରାନ୍ଧିଦେସି, 3:30, 4 ବଜେନୁ ଆରମ୍ଭ କରିଦେସି ରନ୍ଧାବଢ଼ା, ଯେନ୍ତା କି ରନ୍ଧାବଢ଼ା ସବୁ ସାରିଲେ ଟିକେ ହେ ଲାଗ୍ସି, ଉପରକେ ଯିବ ବସ୍ବ ଟିକେ ବେଲେ। ବେଲେ ହେଟା ଥିଲା କଥା। ଆଉ ଆଜି ରୁଟି ବନେଇଛେନ, ଆଉ ଭାତ୍, ପଖାଲ୍ ଭାତ୍ ଟିକେ ଅଛେ, ଯେନ୍ଟା ଆମର୍ ଆଜ୍ଞା ଖାଇଦେବେ, ଦେଖୁନ୍ ଏଇଟା। ଆଉ ତାହାକୁ ଇହାଦେ ପଖାଲ୍ ଭାତ୍ ଆଉ ଲେମ୍ବୁ ଟିକେ ଦେଇଦେବ ବେଲେ ତ ପୁରା ମସ୍ତ ଖାଇ ଦଉଛନ୍। ଆଉ ଇଟା ଆଲୁ ଝୋଲ୍ ଟିକେ ବନାମି। ଆଉ ବାପା ଲାଗି କାଣା ଟିକେ ପିଆଜ୍, କାଣା ଟମାଟୋ ଟିକେ କଲେ କିନି, ତୁନ୍ ଶାଗ୍ କିଛି ନାଇନ, ଆପଣମାନଙ୍କୁ କହିଥିନି। ଏଇଟା ମୋର୍ ମୋବାଇଲର କ୍ୟାମେରା ଦେଖୁନ୍ କେନ୍ତା ହେଇଥିଲା ଯେ, ବେଲେ ହେଥିର ଲାଗି। ଆଉ ଭିଡିଓକେ ମୁଇଁ ଇନୁ ଏଣ୍ଡ କରୁଛେନ। ବାଏ, ଦେଖା ହେମା ନେକ୍ସଟ ଭିଡିଓରେ।